ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ସଙ୍ଗୀତା। ଆଜି ରୋଷେଇ କଣ ଚ୍ୟାନେଲ୍ରେ ଆପଣ ସମସ୍ତଙ୍କେ ବହୁତ ବହୁତ ସ୍ୱାଗତ। ଆଜି ମୁଇଁ ନେଇକରି ଆସିଛେ ଆଲୁଦମ୍ ରେସିପି। ବହୁତ ଟେଷ୍ଟି ଆଉ ବହୁତ ଇଜି ତରିକାରେ ମୁଇଁ ଆଜି ବତାବି। ବହୁତ ବଢ଼ିଆ ଲାଗ୍ସି, ଆପଣ ଥରେ ଜରୁର ଟ୍ରାଏ କରବେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ହେଲେ ପ୍ଲିଜ୍ ଲାଇକ୍ କରବେ, ସେୟାର କରବେ। ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରବେ। ତ ଭିଡ଼ିଓ ଷ୍ଟାର୍ଟ କର୍ମା। ମୁଇଁ ଇନେ ନେଇଛେ 400 ଗ୍ରାମର ଆଲୁ, ଛୋଟ ଆଲୁ ଏ। ଆପଣ ଯଦି ଚାହେଁବେ ହେଲେ ବଡ଼ ଆଲୁକେ ଚାର୍ ଫାଲ୍ କରି କରି ବି ନେଇପାରବେ, କିନ୍ତୁ ଯେହେତୁ ଆମେ ଦମ୍ ଆଲୁ ବନଉଛୁଁ, ତ ଛୋଟ ଆଲୁ ଯଦି ନେବେ ତ ଟେଷ୍ଟ ଆଉ ଦେଖବା ଲାଗି ବି ବଢ଼ିଆ ଲାଗ୍ସି। ତ ଆଲୁକେ ମୁଇଁ ଦୁଇଟା ହୁଇସିଲ୍ ଆସବାର୍ ଯାଏ ସିଝେଇ ଦେଇଥିଲି। ଏବେ ଆମେ ତାକେ ହୋଲ୍ ହୋଲ୍ କରିଦେମା, ମାନେ ଆଲୁଟା ଯେହେତୁ ଆମର୍ ମସଲାଟା ଭଲ୍ ଭାବେ ଭେଦି ପାରବା। ତ ଇନେ ଫୋର୍କ ସାହାଯ୍ୟରେ ମୁଇଁ ହୋଲ୍ କରିଦଉଛେଁ। ଆପଣ ଦେଖିପାରୁଥିବେ, ଯେନ୍ ପ୍ରକାର ମୁଇଁ କରୁଛେଁ ସେଇ ପ୍ରକାର ଆପଣ କରିଦେବେ। ତ ଇନେ ସବୁ ଆଲୁଟା ମୁଇଁ ହୋଲ୍ କରିଦେଇଛେଁ। ଏବେ ସାଇଡ଼୍ରେ ରଖିକରି ଇନେ ଗୋଟେ ପ୍ଲେଟ୍ ନେଇଛେଁ, ସେଥିରେ ଧନିଆ ପାଉଡ଼ର 1 ଚାମଚ, ଜିରା ପାଉଡ଼ର 1 ଚାମଚ, କାଶ୍ମୀରୀ ରେଡ଼୍ ଚିଲି ପାଉଡ଼ର 1 ଚାମଚ, ହଳଦୀ ପାଉଡ଼ର ଅଧା ଚାମଚ ଦେଇକରି ଭଲ୍ ଭାବେ ମିଶେଇ ଦେବି। ମିଶେଇ ସାରିଲା ବାଦ ମୁଇଁ ସେଥିରେ ପାନି ଆଡ଼୍ କରି କରି ଭଲ୍ ଭାବେ ଗୋଲେଇ ଦେବି। ତ ଇ ଟାଇପ୍ର ଯଦି ଆପଣ କରବେ, ଆପଣଙ୍କର ତରକାରୀ ବହୁତ ବଢ଼ିଆ ଲାଗ୍ବା, ବହୁତ ଟେଷ୍ଟି ଲାଗ୍ସି। ତ ଥରେ ଜରୁର ଟ୍ରାଏ କରବେ। ତ ଇନେ ଟିକେ ବହଲିଆ ଲାଗୁଥିଲା, ସେଥିରେ ମୁଇଁ ଆଉ ଟିକେ ପାଣି ଦେଇକରି ଭଲ୍ ଭାବେ ଗୋଲେଇ ଦେବି। ତ ମସଲାଟା ଆମେ ଗୋଲେଇ କରି 5ରୁ 10 ମିନିଟ୍ ରଖିଦେମା, ତାର୍ ବାଦ ଆମେ ୟୁଜ୍ କର୍ମା। ଏବେ ଇନେ ନେଇଛେ ଟମାଟର ଦୁଇଟା, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେ। ଏବେ ଇନେ ନେଇଯିବି କାଜୁ। କାଜୁକେ ମୁଇଁ 4 ଘଣ୍ଟା ଭିଜେଇ କରି ରଖିଥିଲି, ସେଟା ଦେଖୁଥିବେ ଫୁଲି ଯାଇଛେ ଆଉ ତାର୍ କଲର୍ ବି ଚେଞ୍ଜ ହେଇଯାଇଛେ, ହ୍ୱାଇଟ୍ ହେଇଯାଇଛେ। ଆଉ ଇନେ ମୁଇଁ କାଜୁଟାକେ ଟମାଟର ସାଙ୍ଗେ ଆଡ଼୍ କରିଦେବି। ଏବେ ଆମେ ଟମାଟର ଆଉ କାଜୁକେ ପେଷ୍ଟ ବନେଇଦେମା, ପିସିଦେମା। ତ ଇନେ ମୁଇଁ ପିସି କରି ଆନି ଆଇଛେ କାଜୁ ଆଉ ଟମାଟରକେ, ଇଟା ଏବେ ସାଇଡ଼୍ରେ ରଖିଦେମା। ଏବେ ମୁଇଁ ଗୁଟେ ଗ୍ରାଇଣ୍ଡର ଜାର୍ଟେ ନେଇଛେଁ। ଗ୍ରାଇଣ୍ଡର ଜାର୍ରେ ଦୁଇଟା ମିଡ଼ିୟମ୍ ସାଇଜ୍ର ପିଆଜକେ ମୁଇଁ ଛୋଟ ଛୋଟ କାଟି ଦେଇଛେଁ, ସେଟା ଆଡ଼୍ କରି କରି ଇନେ 15ରୁ 20ଟା କଲି ଲେସୁନ୍ ନେଇଛେଁ ଆଉ 2 ଇଞ୍ଚର ଅଦା ନେଇଛେଁ। ତାକେ ଭଲ୍ ଭାବେ ଆମେ ପେଷ୍ଟ ବନେଇଦେମା। ଆଉ ଇନେ ପେଷ୍ଟ ବନେଇ କରି ମୁଇଁ ଆନି ଆଇଛେଁ। ଏବେ ଇଟାକେ ଆମେ ସାଇଡ଼୍ରେ ରଖିକରି ଆମେ ଗ୍ୟାସ୍ ଆଡ଼କେ ଯିମା। ଗ୍ୟାସ୍ରେ ଗୋଟେ ପ୍ୟାନ୍ଟେ ବସେଇ କରି ସେଥିରେ 3 ବଡ଼ ଚାମଚ ମୁଇଁ ସୋରଷୋ ତେଲ୍ ଆଡ଼୍ କରିଦେବି। ସୋରଷୋ ତେଲ୍ ଭଲ୍ ଭାବେ ଗରମ ହେଲା ବାଦ ସେଥିରେ ମୁଇଁ ଆଲୁକେ ଦେଇକରି ଭଲ୍ ଭାବେ ଭାଜିଦେବି ଲାଲ୍ ହେବାର୍ ଯାଏ। ତ ଆଲୁକେ ବେଶୀ ଟାଇମ୍ ଭାଜବାର୍ ଲାଗି ନି ଲାଗେ, କାଏଁଯେ କି ଆମେ ତାକେ ସିଝେଇ ଦେଇଛୁଁ। ତ ସିଝେଇ ସାରିଲା ବାଦ ଆଲୁକେ 2 ମିନିଟ୍ ଆମେ ଭାଜି ସାରିଲା ବାଦ ମୁଇଁ ଇଟା ଏବେ ପ୍ଲେଟ୍ରେ ବାହାର କରିଦେବି। ତ ଇନେ ଦେଖିପାରୁଥିବେ, ଆମର୍ ଆଲୁ ଭଲ୍ ଭାବେ ଭାଜି ହେଇଯାଇଛେ। ଏବେ ମୁଇଁ ତାକେ ଗୋଟେ ପ୍ଲେଟ୍ରେ ବାହାର କରିଦେବି। ଆଉ ଇନେ ଆଲୁକେ ମୁଇଁ ବାହାର କରିଦେଇଛେଁ, ସାଇଡ଼୍ରେ କରିଦେବି। ଆଉ ସେଇ ତେଲ୍ରେ 2 ଚାମଚ ତେଲ୍ ଆଡ଼୍ କରିଦେବି ଆଉ ଭଲ୍ ଭାବେ ଗରମ ହେବାର୍ ଲାଗି ଛାଡ଼ିଦେବି। ଆଉ ସେଥିରେ ଜିରା, ତେଜପତର, ଦୁଇଟା ଛୋଟ ଇଲାଚି, ଗୋଟେ ବଡ଼ ଇଲାଚି, ଡାଲଚିନି ଆଉ ଗୋଲମରିଚି ଦେଇକରି ଭଲ୍ ଭାବେ ଫୁଟେଇଦେମା। ଇନେ ଭଲ୍ ଭାବେ ଫୁଟି ସାରିଲା ବାଦ ଆମେ ଯେନ୍ ପେଷ୍ଟ ବନେଇଥିଲା ଆମର୍ ପିଆଜ, ଲେସୁନ୍ ଆଉ ଅଦାର, ସେ ପେଷ୍ଟଟା ଇନେ ଆମେ ଆଡ଼୍ କରିଦେମା ଆଉ 2ରୁ 3 ମିନିଟ୍ ଆମେ ମସଲାକେ ଭାଜମା। ମସଲାକେ ଆମେ କଞ୍ଚା ସ୍ମେଲ୍ ନି ଯିବାର୍ ଯାଏ ଭାଜମା। ଏଥିରୁ ଗୁଟେ କଞ୍ଚା ସ୍ମେଲ୍ ଆଏସି, ସେ କଞ୍ଚା ସ୍ମେଲ୍ ଯଦି ଯିବା ହେଲେ ଆମର୍ ତରକାରୀ ବହୁତ ବଢ଼ିଆ ଟେଷ୍ଟ ଲାଗ୍ସି। ତ ଇନେ ମୁଇଁ ମସଲାକେ ଭଲ୍ ଭାବେ କଷି ଦେଇଛେଁ। ଏବେ ତାର୍ ଉପରେ ଆମେ ଦେଇଦେମା ଆମର୍ ପାଉଡ଼ର ମସଲାର ଘୋଲ୍ଟା। ତ ଯେନ୍ ପାଉଡ଼ର ମସଲାର ଘୋଲ୍ ବନେଇଥିଲା, ସେ ଘୋଲ୍ଟା ଇନେ ଆଡ଼୍ କରିଦେମା। ଆଉ ଇ ମସଲାକେ ଆମେ ବେଶୀ ଟାଇମ୍ ନି ଭାଜୁଁ, 1ରୁ 2 ମିନିଟ୍ ତାକେ ଭାଜମା, ଯେହେତୁ ପାଉଡ଼ର ମସଲା ଏ। ତ 2 ମିନିଟ୍ ଏବେ ଆମେ ତାକେ ଭଲ୍ ଭାବେ କଷିଦେମା ଆମର୍ ମସଲା ସାଙ୍ଗେ। ଇନେ ମସଲାକେ ବେଶୀ ଟାଇମ୍ ନି ଭାଜବେ। ଆଉ ଇନେ ଦେଖିପାରୁଥିବେ, ମସଲାକେ ମୁଇଁ ଭଲ୍ ଭାବେ ଭାଜି ସାରିଲିନ, ଆଉ ଇତାନୁ ତେଲ୍ ବି ଛାଡ଼ି ଆସ୍ଲାନ ଦେଖୁଥିବେ। ଆଉ ଇନେ ଆମର୍ ମସଲା ଭାଜି କରି ରେଡ଼ି ହେଇଯାଇଛେ। ଏବେ ଆମେ ସେଥିରେ ଆଡ଼୍ କର୍ମା ଟମାଟର ଆଉ ଯେନ୍ କାଜୁ ଆମେ ପିସି କରି ରଖିଥିଲା ସେଟା, ସେ ପେଷ୍ଟଟା ଏବେ ଆମେ ଦେଇକରି ତାକେ 2ରୁ 3 ମିନିଟ୍ ଆମେ ଭାଜମା। ତ କାଜୁ ଆଉ ଟମାଟରର ଯେନ୍ ପେଷ୍ଟ ଦେବେ ନା, ସେଥିଲାଗି ଆମର୍ ତରକାରୀର ଟେଷ୍ଟ ଆଉ ବଢ଼ିଯିସି। ତ ଜରୁର ଆଡ଼୍ କରବେ ଟମାଟର ଆଉ କାଜୁକେ ଆପଣ ପିସି କରି। ଆଉ ଇନେ ଦେଖିପାରୁଥିବେ, 2ରୁ 3 ମିନିଟ୍ ବାଦ ଆମର୍ ମସଲାରୁ ତେଲ୍ ଛାଡ଼ି ଦେଇଛେ, ଭଲ୍ ଭାବେ ଆମର୍ ମସଲା କଷି ହେଇଯାଇଛେ। ଏବେ ଆମେ କାଣା କର୍ମା, ଯେନ୍ ଭାଜି କରି ରଖିଥିଲା ଆଲୁ, ସେଟାକେ ଆମେ ଇନେ ଦେଇଦେମା। ଆଉ ମସଲା ସାଙ୍ଗେ ଆଲୁକେ ଆମେ 4ରୁ 5 ମିନିଟ୍ ଭଲ୍ ଭାବେ କଷିଦେମା, ତାକି ତାର୍ ଭିତର୍ ଯାଏ ଆମର୍ ମସଲାଟା ଭେଦି ଯିବା। ଯେହେତୁ ଆମେ ହୋଲ୍ କରିଛୁଁ, ତ ମସଲାଟା ଭଲ୍ ଭାବେ ଭେଦି ଯିବା। ଆଉ ଇନେ ମସଲାକେ ମୁଇଁ ଭଲ୍ ଭାବେ ଆଲୁ ସାଙ୍ଗେ କଷି ଦଉଛେଁ। ଏବେ ଆମେ ସେଥିରେ ଦେଇଦେମା ଦୁଇଟା କଞ୍ଚା ଲଙ୍କା, ମଝିରୁ କାଟି ଦେଇଥିଲି, ଗୋଟା ଗୋଟା ଅଛେ କିନ୍ତୁ ମଝିରୁ କାଟି ଦେଇଛେଁ ଟିକେ। ଆଉ ଏବେ ମସଲା ସାଙ୍ଗେ ଭଲ୍ ଭାବେ କଷିଦେମା। ଭଲ୍ ଭାବେ ମିକ୍ସ କଲା ବାଦ୍ ମୁଇଁ ଏଥିରେ ଏବେ ଏଡ୍ କରବି ଗରମ ପାନି। ଗରମ ପାନି 1 ଗ୍ଲାସ୍ ଦଉଛେଁ। ଏବେ ଆମେ ଇନେ ଦେଇଦେମା ସ୍ୱାଦ ଅନୁସାରେ ନୁନ୍। ତ ଅଧା ଚାମଚ ଅଛେ, ଆପଣ ବି ଆପଣଙ୍କର ହିସାବରେ, ଆପଣଙ୍କର ଗ୍ରେଭି ଯେତ୍କି ଥିବା, ସେଇ ହିସାବରେ ଆପଣ ନୁନ୍ଟାକେ ଏଡ୍ କରବେ। ଆଉ ଅଧା ଚାମଚ ଗରମ ମସଲା ପାଉଡର ଇନେ ଏଡ୍ କରିଛେଁ, ଭଲ୍ ଭାବେ ଗୋଲେଇ ଦେବି। ଆଉ ଗ୍ୟାସ୍ର ଆଁଚଟାକେ ମୁଇଁ ଲୋ ଟୁ ମିଡିୟମରେ ରଖିଛେଁ, କାଏଁଯେ କି ଆମର୍ ଆଲୁ ବି ସିଝିଛେ ଆଉ ମୁଇଁ ଇନେ ଗରମ ପାନିର ୟୁଜ୍ କରିଛେଁ। ଗରମ ପାନି ଯଦି ଦେଇଦେବେ ତ ଲୋ ଟୁ ମିଡିୟମ ଆଁଚରେ ହିଁ ପକାବେ। ଆଉ ଯଦି ଥଣ୍ଡା ପାନି ଦେବେ ତ ପହେଲା ହାଇ କରିଦେବେ, ତାର୍ ବାଦ୍ ମିଡିୟମ କରି କରି ଆପଣ ପକାବେ। ଆଉ ଇନେ ଦେଇଦେବି କସ୍ତୁରୀ ମେଥି ହାଫ୍ ଚାମଚ, ଆଉ ଭଲ୍ ଭାବେ ଗୋଲେଇ ଦେବି। କସ୍ତୁରୀ ମେଥି ବି ଲାଷ୍ଟରେ ଦେବେ, ଆଉ ଯଦି ଚାହିଁବେ ବେଲେ ଖାଲି ଧନିଆ ପତର ବି ଆପଣ ଦେଇପାରବେ। ଏବେ ମୁଇଁ କଭର କରିଦେବି, ଆଉ କଭର କରି କରି ଆମେ କିଛି ଟାଇମ୍ ପକାମା, 5ରୁ 7 ମିନିଟ୍ ପକାମା, ବେଶୀ ଟାଇମ୍ ନି ପକାବେ, କାଏଁଯେ କି ଆମର୍ ଆଲୁ ସିଝିଥିଲା। ଆଉ ଇନେ ଦେଖିପାରୁଥିବେ, କଭର ଖୋଲି କରି ଆପଣକେ ଦେଖଉଛେଁ, କେତେ ସୁନ୍ଦର ତାର୍ କଲର୍ ବି ଆସିଛେ, ଦେଖବାର୍ ଲାଗି ବହୁତ ସୁନ୍ଦର ଲାଗୁଛେ, ଖାଇବାରେ ତାର୍ ଡବଲ ମଜା ଲାଗିଥିଲା। ଏବେ ଭଲ୍ କରି ମିକ୍ସ କଲା ବାଦ୍ ମୁଇଁ ତାର୍ ଉପରେ ଦେଇଦେବି ଧନିଆ ପତର ଆଉ ଘି। ତ ଇନେ ଘି ନଉଛେଁ 1 ଚାମୁଚ, ଭଲ୍ ଭାବେ ମିଶେଇ ଦେବି। ଆଉ ଏବେ ଦେଇଦେବି ଧନିଆ ପତର ତାର୍ ଉପରେ। ଆପଣ ଚାହିଁବେ ବେଲେ ଧନିଆ ପତର ଆଉ କସ୍ତୁରୀ ମେଥି ଭିତରେ ଯେନ୍ଟା ହେଲେ ଗୋଟେ ବି ୟୁଜ୍ କରିପାରବେ। ଏବେ ଧନିଆ ପତର ଦେଲା ବାଦ୍ ମୁଇଁ ଭଲ୍ ଭାବେ ମିକ୍ସ କରିଦେବି। ଇନେ ତାର୍ କଲର୍ ବି ଦେଖିପାରୁଥିବେ, ଖାଇବାର୍ ଲାଗି ବହୁତ ଟେଷ୍ଟି ଲାଗିଥିଲା। ଆପଣ ଥରେ ବନେଇ ଦେଖିବେ, ବହୁତ ଜବରଦସ୍ତ ଲାଗ୍ସି। ଏଟାକେ ଆପଣ ରୁଟି ପରଟା ସାଙ୍ଗେ ଖାଇବେ କି ନାନ୍ ସାଙ୍ଗେ ଖାଇବେ, ବହୁତ ବଢ଼ିଆ ଲାଗ୍ସି। ଏବେ ମୁଇଁ ଏଟା ମିକ୍ସ କଲା ବାଦ୍ ମୁଇଁ ଏବେ କଭର କରିଦେବି ଆଉ 1 ମିନିଟ୍ ତାକେ ଫୁଟବାର୍ ଲାଗି ଛାଡ଼ିଦେମା। ତ ଇନେ 1 ମିନିଟ୍ ହେଇଯାଇଛେ, ମୁଇଁ ଗ୍ୟାସ୍ ବନ୍ଦ କରିଦେଇଛେ। ଆଉ ଇନେ ଆପଣକେ ମୁଇଁ ଦେଖଉଛେ ଆମର୍ ଆଲୁ ଦମ୍ ତରକାରୀ କେତେ ସୁନ୍ଦର ଦିଶୁଛେ। ତାର୍ କଲର୍ ଆଉ ତାର୍ ଗ୍ରେଭି ଦେଖୁଥିବେ, ବହୁତ ବଢ଼ିଆ ହେଇଛେ। ତ ଆପଣ ବି ଘରେ ଟ୍ରାଏ କରୁନ୍, ବହୁତ ଟେଷ୍ଟି ଲାଗ୍ସି। ଏଟାକେ ଆପଣ ଗରମ ଗରମ ନାନ୍ ହଉ, ପରଟା ହଉ, ରୁଟି ହଉ, ଭାତ ହଉ, ଯେ କୌଣସି ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ଆଉ ଆଜିର ରେସିପି ଆପଣକେ କେନ୍ତା ଲାଗଲା, କମେଣ୍ଟରେ ଜରୁର ସେୟାର କରବେ। ଆଜି ରହିଲି, ବାଏ ବାଏ।